ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ସୁମୁରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋ ସମ୍ବଲପୁରିଆ ଭାଇ ଭଉଣୀ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର ଆଡ଼ୁ ଜୁହାର। ଆଜିକା ଦେଖ ମୁଇଁ କାଁ କରୁଛେ, ଏଟା ଟମାଟୋ ଆଚାର, ପାତଲ ଘଣ୍ଟା ଆଚାର। ଯେ ଯେ ଦେଖୁଥିବ ମସ୍ତ ପୁରା ଲାଲ୍ ନାଇଁ ଟିପି ଯାଉଛେ, ହାଏ ହାଏ। ତ ସମସ୍ତେ ପ୍ଲିଜ୍ ବନାମା ଚାଲ, ଆଉ କେନ୍ତା ଲାଗ୍ବା ଯେ ସମସ୍ତେ କହେବ। ତ ମୋର୍ ଭିଡ଼ିଓ ପୁରା ଫାଷ୍ଟରୁ ଲାଷ୍ଟ ତକ୍ ଦେଖ। ତ ଇଟା ମୁଇଁ ନେଇଛେଁ ଗାଇସ୍, 1.5 କେଜି ପାଖାପାଖି ପୁରା ଟମାଟୋ ହେଇଯିବା, ପୁରା ଲାଲ୍ ଲାଲ୍ଟା, ଆମର ପୁରା ପିଓର ଦେଶୀ ବାଲା ଟମାଟୋ। କାଏଁ ଯେ ବେଲେ ଦେଶୀ ବାଲା ଟମାଟୋ ମସ୍ତ ଲାଗ୍ସି। ଏନ୍ତା ଲାଲ୍ ଲାଲ୍ଟା ନେବ ବେଲେ କାଣା ହେବା, ବେଶୀ ଗୁଦାଲ ବାହାରସି, ଆଉ ଦେଶୀଟା କାଣା ହେସି, ଘାଏକେ ପୁରା ମେଲ୍ଟ ହେଇଯାଏସି, ହେଲା। ତ ହେଥିରେ ଦେଶୀ ଟମାଟୋ ନେବ, ପୁରା ଏନ୍ତା ଲାଲ୍ଟା ନେବ, କଞ୍ଚାଟା ବିଲକୁଲ ଭଲ୍ ହୁଏ ନା, ତ କଞ୍ଚାଟା କେହି ନେବ ନି। ତ ଯେନ୍ ଧୁଇଦେମା, ଯେନ୍ ସଫା କରି ପୁରା ଧୁଇଦେମା, ସେ ଯେନ୍ ଧୁଇଲ୍ ଧୁଲା ଯେନ୍ ଥିବା, ସବୁ ଧୁଇଲ୍ଟା ପଲେଇ ଯିବା, ହେଲା। ତାପରେ ସେ ଟମାଟୋକେ ନେଇକରି ଟିକେ ହାଲକା ଫୁଲକା ଟିକେ ଖରାରେ ଦେଖେଇଦେମା। ଦେଖ ଗାଇସ୍, ଟମାଟୋ ପୁରା ଧୁଇ ସାରିଦେଲି ଇଟା ମୁଇଁ। ଏବେ କାଁ କରମି, ଖରାଥି ଟିକେ ବାକି ଦେଖେଇଦେମି, ମାତ୍ର 3 ମିନିଟ୍ ଖାଲି ଖରାଥି ରଖବ, ବେଶୀ ବେଲ୍ ରଖବ ନା, ନହେଲେ ପିଘଲି ଯିବା ସେଟା। ମାନେ ଯେହେତୁ ଦେଶୀଟା ନା, ଟିକେ ବଦ୍ର ହେଇଯାଏସି ସେ ଟମାଟୋଟା। ତ ହେଟା ମୁଇଁ ଆନଲି କପଡ଼ାଥି, ତାପରେ ପୁଛିଦେବ, ହେଲା। ବିଲକୁଲ ଭି ପାଏନ୍ ନାଇଁ ଥିବାର କଥା ଟମାଟୋଥି ଗାଇସ୍। ଯଦି ଟମାଟୋରେ ବିଲକୁଲ ଟୋଟାଲି ଟିକେ ବି ଯଦି ପାଏନ୍ ରହିଗଲା ବେଲେ ସେ ଆଚାରଟା ଖରାପ ହେଇଯିବା। ତ ଏନ୍ତା ସୁଖା କରି ପୁରା ପୁଛି ପୁଛି ଦେବ କପଡ଼ା ଗୁଟେରେ। ତାପରେ କାଁ କର୍ମା, ସେ ଯେନ୍ ପଛ ଫାଲ୍ ଯେନ୍ ଟମାଟୋର ଯେ ମୁଇଁ ଦେଖେଇ ଦଉଛେଁ, ରହିଥା, ହଁ, ଇଟା ଯେନ୍ ଅଛେ ଯେନ୍, ଇଟା କାଟିଦେମା ଏନ୍ତା କରି ପୁରା ମସ୍ତ। ତାପରେ ସମାନ ପିସେସ୍ରେ ସବୁଟେ କାଟିଦେମା। ସମାନ ପିସ୍ରେ କାଟିଲେ କାଣା ହେବା, ସବୁ ସମାନ ମାତ୍ରାରେ ସେ ସବୁ ଟମାଟୋଟା ସିଝବା, ନା ହେଲେ ଅଧା ଆଗରୁ ସିଝିଯିବା, ଅଧାଟା ପଛେ ସିଝବା। ତ ହେଥିରେ ସମାନ କରି ଏନ୍ତା କାଟିଦେବ। କାଟି ସାରିଲା ପରେ ମୁଇଁ ଏଟା କଢ଼େଇ ନେଇଛେଁ, କଢ଼େଇରେ ଇଟା ଦିଆହେଇଛେ ପାନ୍ ମୁହୁରି, ତାପରେ ମେଥି, ସୁର୍ଷୋ, ଜିରା, ହେଲା। ସବୁଟା ଅଧା ଅଧା ଚାମଚ ନେଇଯିବ ଏନ୍ତା, ଆଉ ତାକେ ଟିକେ ଟିକେ ଭାଜିଦେବ। ଭାଜବ ଜବ୍ ତକ୍, ତବ୍ ତକ୍, ଜବ୍ ତକ୍ ଭାଜବ ତବ୍ ତକ୍ ମାନେ ସେଟା କାଣା କି ତାର୍ ସେଣ୍ଟଟା ନାଇଁ ପଲେଇ ଆସ୍ବା। ହେଟା ତାପରେ ରଖିଦେଇଥିଲି ସିଆଡ଼େ ମୁଇଁ। ଏଟା ଯେନ୍ ମୁଇଁ ଦଉଛେଁ 1 ଚାମଚ ତେଲ୍, 1 ଚାମଚ ତେଲ୍ ସେ ଯେନ୍ ଟମାଟୋ ଯେନ୍ କାଟିଛୁଁ, ସେ ସବୁ ଟମାଟୋକେ ଦେଇଦେମା। ତେଲ୍ଟା ଗାଇସ୍, ସେଟା ମୁଇଁ ସୁର୍ଷୋ ତେଲ୍ ନେଇଛେଁ, ସମସ୍ତେ ସୁର୍ଷୋ ତେଲ୍ ହିଁ ଦେବ, ହେଲା। ଅଲଗା କେନ୍ସି ତେଲ୍ ଦିଅନି ଆଚାରେ, ଅଲଗା କେନ୍ସି ତେଲ୍ ଭଲ୍ ବି ଲାଗେ ନାଇଁ। ତ ସବୁ ଟମାଟୋକେ ଏଟା ରୁକେଇ ଦେଲି। ଏବେ ଏଟା କାଁ କରମି, ଘାଟି ଦେମି ଟିକେ ବାଗେର୍। ଘାଟି କରି ଏତ୍କେ ସେ ଟମାଟୋକେ ଖାପି ଦେମା, ଜବ୍ ତକ୍ ଇ ଟମାଟୋଟା ପୁରା ମେଲ୍ଟ ନାଇଁ ହେଇଯିବା। ତ ପ୍ଲିଜ୍ ଗାଇସ୍, ସମସ୍ତେ ମୋର୍ ଲେଖେ ବନାବ ଆଚାର, ପୁରା ବର୍ଷ ସାରା ଖାଉଥିବ ନ। ମସ୍ତ ପୁରା ରେଟ୍ ହେଲେ ବି ଟମାଟୋର ଆଉ ଟେନସନ୍ ନି ଥାଏ। ତ ଦେଖ, ମୋର୍ ଟମାଟୋ ଯେନ୍ ଚାଲ ଖୁଲମା କେନ୍ତା ହେଲାନ ଯେ, ଦେଖି ପାରୁଥିବ ଗାଇସ୍, ପୁରା ପାଏନ୍ ବାହାରି ଗଲାନ, ମତଲବ ଟମାଟୋ ମୋର୍ ଦରଖେଣିଆ ପୁରା ତାମାନେ ସିଝି ସିଝି ହେଇ ଆସ୍ଲାନ। ତ ଟମାଟୋ ଆଚାରେ ତୁମେ ମାନେ ଆଗରୁ ଆନି ପକେଇଥିବ ତେତେଲ୍। ତେତେଲ୍ ତୁମେ ନୂଆ ତେତେଲ୍ ଯଦି ପାଇବ ବୋଲେ ଟିକେ ବେଶୀ କରି ଭଲ୍ ଏ, କିନ୍ତୁ ମୋର୍ ପାଖେ ନୂଆ ତେତେଲ୍ ନାଇଁ, ତ ମୁଇଁ ପୁରୁନା ବାଲା ତେତେଲ୍ ନଉଛେଁ। ତ ପୁରୁନା ବାଲା ତେତେଲ୍ ବି ଭଲ୍ ଲାଗ୍ସି। ତେତେଲ୍ର ମଝିକେ ଅଲଗେଇ ଦେବ, ଖାଲି ତାର୍ ଗୁଦାଲ୍ ଗୁଦାଲ୍ ଲାଗି ଖାଲି ଏଟା ଦେଇଦେବ। ମୁଇଁ ଏଟା 2 ଚାମଚ ନେଇଛେଁ ଗାଇସ୍ ତେତେଲ୍। ତେତେଲ୍ ଦେବାର୍ ଲାଗି ବିଲକୁଲ ଭୁଲବନି, ତେତେଲ୍ ନାଇଁ ଦେଲେ ଆଚାରଟା ଭଲ୍ ଲାଗେ ନାଇଁ। ତ ଏବେ କାଁ କର୍ମା, ଏଟାକେ ଫେର୍ ଘାଟି ଦେମା, ଏଟାକେ ଫେର୍ ଖାପି ଦେମା, ଜବ୍ ତକ୍ ପୁରା ସେଇ ତେତେଲ୍ଟା ଇଥି ପୁରା ମିଶି ନାଇଁ ଯିବା, ହେଲା। ତ ଇଆଡ଼େ ମିଶୁଥିବା, ସିଆଡ଼େ ପୁରା କାଁ କରବ, ମିର୍ସିଙ୍ଗା ପତର୍, ଭୃସୁଙ୍ଗ ପତ୍ର, କରି ଲିଫ୍, ଯେ ଯେ ଯେନ୍ ଯେନ୍ଟା ବଲସ, ସେ ପତର୍କେ ସିଆଡ଼ୁ ଆନିକରି ରଖିଥିବ। ସେ ପତର୍କେ ବି ଖରାଥି ଶୁଖେଇ ଦେଇଥିବ। ମାନେ ଇ ଆଚାରେ ବିଲକୁଲ ବି ପାଏନ୍ ଲାଗେ ନାଇଁ ଗାଇସ୍, ସବୁ ଶୁଖା ଶୁଖା ହେନ୍ତା। ତ ସବୁ ଶୁଖେଇ କରି ରଖିଥିବ ବୋଲେ ଭଲ୍। ଇଆଡ଼େ ମୁଇଁ ଇଟା ନେଲି ସୁର୍ଷୋ ତେଲ୍। ସୁର୍ଷୋ ତେଲ୍ ପୁରା ପାଏନ୍ ଉପରେ ହେଇଯିବା ଗାଇସ୍, ଅଧା କେଜି ପାଖେ 1.5 କେଜି ଟମାଟୋରେ। ତ ସେଟା ମୁଇଁ ଯେନ୍ ଭାଜି କରି ଯେନ୍ ରଖିଥିଲି, ହେଟାକେ ମୁଇଁ ହେଟାକେ କାଁ କରିଛେଁ, ବାଟି କରି ରଖିଦେଇଛେଁ ସିଆଡ଼େ। ଇଆଡ଼େ ମୁଇଁ ସେ ଯେତେବେଲେ ତେଲ୍ ଗରମ ହେଲା, ଇଆଡ଼େ ସୁର୍ଷୋ, ଜିରା ଆଉ କାଣା କି ପାନ୍ ମୁହୁରି ଆଉ ମେଥି ଦେଇଦେଲି। ଆଉ ସିଆଡ଼େ ହିଙ୍ଗ ପକେଇଥିଲି, ହିଙ୍ଗ ଦେବାର୍ ଲାଗି ଭୁଲବ ନାଇଁ, ଶୁଖା ମିର୍ଚା, ତାପରେ କରି ଲିଭ୍ସ ଆଉ ଅଦା, ହେଲା। ତ ଇ ସବୁ ଅଦା ବି ଦେବାର୍ ଲାଗି ଭୁଲବ ନାଇଁ ଗାଇସ୍। ଆଉ ଅଦାକେ ବି ପୁରା ଶୁଖା କରିକରି ପୁରା ରଖିଥିବ, ସେ କରି ଲିଭ୍ସ ବି ମାନେ ଖରାଥି ଶୁଖେଇ କରି ରଖିଥିବ, ଆଉ ସବୁ ଶୁଖେଇ ଶୁଖେଇ କରି ହିଁ ଦବ ଏଥି ବେଲେ କାଣା ହେବା, ଆଚାରଟା ଭଲ୍ ହେବା। ତ ସେଟାକେ ମୁଇଁ ଦେଖିଥିବ, ମୁଇଁ ତେଲେ କାଁ କାଣା ଦେଲି ଯେ ସବୁଟା ପୁରା ମସ୍ତ। ଏବେ କାଁ କରମି, ସେ ଟମାଟୋରେ ସବୁକେ ରୁକେଇ ଦେମି। ଯେହେତୁ ମୋର୍ କଢ଼େଇଟା ସାନ୍ ଥିଲା, ହେଥିର୍ ନାହେଲେ ମୁଇଁ ସେ ଯେନ୍ତି ମୁଇଁ ଦେଇଥିଲି ସେ କରି ଲିଭ୍ସ ଆଉ ଶୁଖା ମିର୍ଚା, ସେଇଥିରୁ ସେ ଟମାଟୋକେ ରୁକେଇଥିତି। ବାକି ମୋର୍ କଢ଼େଇଟା ଯେହେତୁ ସାନ୍ ଥିଲା, ହେଥିର୍ ଲାଗି ମୁଇଁ ଇ ବଡ଼୍ କଢ଼େଇନ ହେଟାକେ ରୁକେଇ ଦଉଛେଁ। ତ ଏନ୍ତା ସବୁ ରୁକାବ ଗାଇସ୍, ହେଲା, ଆଉ ବନେଇ କରି ଖାଇବ। ଦେଖି ପାରୁଥିବ କେନ୍ତା ବଢ଼ିଆ, ଓହୋ, ଯେନ୍ ସେଣ୍ଟ ହେଲାନ ମେଥିର, ମୁଇଁ କାଏଁ କହେମି ଗାଇସ୍। ତ ଏବେ ଏଟାକେ ଦେଇଦେମା ନୁନ୍। ଇଆଡ଼େ ଅଛେ ମୋର୍ ଶୁଖା ମିର୍ଚା। ନୁନ୍ଟା ଦେଇଦେବ ସ୍ୱାଦ ଅନୁସାରେ, ଯେତ୍କି ନୁନ୍, ଫିର୍ ବି ଟିକେ ଅଧିକା ନୁନ୍ ଟିକେ ଦେଇଦେବ ଗାଇସ୍, କାଏଁଯେ କି ଆଚାରେ ନୁନ୍ ଟିକେ ଜହ ଲାଗଲେ ଭଲ୍ ଲାଗ୍ସି। ତ ହଲ୍ଦି ଦେଇଦେଲି, ଏଟା ମୁଇଁ ଦେଉଛେଁ ଶୁଖା ମିର୍ଚା। ହଲ୍ଦି ଶୁଖା ମିର୍ଚା ଦେଇ ସାରିଲା ପରେ ମୁଇଁ ଯେନ୍ ବାଟି କରି ଯେନ୍ ରଖିଥିଲି ଗାଇସ୍, କେନ୍ଟା କୁହ ତ, ସେ ଯେନ୍ ମେଥି ଆଉ ପାନ୍ ମୁହୁରି, ସୁର୍ଷୋ ଆଉ ଜିରା ଯେନ୍ ବାଟି କରି ଯେନ୍ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି, ହେଟାକେ ଏବେକା ମୁଇଁ ଏଥି ପକେଇଦେମି। ତ ସେଟା ଦେଲେ କାଣା ହେବା, ଟେଷ୍ଟଟା ତାର୍ ପୁରା ଦୁଇ ଗୁଣା, ତିନି ଗୁଣା, ଚାରି ଗୁଣା ପୁରା ବଢ଼ି ଯାଏସି ଆଉ ମସ୍ତ ଲାଗ୍ସି। ତ ଏବେକା ସେ ସବୁ ପାଉଡର୍କେ ଏଥି ମୁଇଁ ପକେଇଦେଲି। ତୁମେ ମାନେ ଗ୍ରାଇଣ୍ଡିଙ୍ଗ କରିଦେବ, ଆଇଦର ସିଲ୍ରେ ତୁମେ ଶୁଖା କରି ବାଟି ପାର, ୟା ତ ତମେ ସେ ହେମଦସ୍ତାରେ କୁଟି ବି ପାର। ଗରମ ଗରମ ଥିଲେ ସେ ପାନ୍ ମୁହୁରିଟା ସବୁ କୁଟି ହେଇଯାଏସି। ତ ଏଟା ସବୁକେ ଦେଇଦେଲି, ଦେଖିପାରୁଥିବ ଗାଇସ୍, ଏଛେନକା ଜଷ୍ଟ ମୁଇଁ ରୁକେଛେଁ। ମୋର୍ ଆଚାର୍ କେନ୍ତା ଦିଶଲାନ ଗାଇସ୍, ଓହୋ ନାଇଁ କହ। ନାଇଁ ଭାବ ଯେ ଏତ୍କି ଏତ୍କି ଝୋଲ୍ଟା ହେଇଛେ, ଆଚାର୍ଟା ତ ମାନେ ଆଚାର୍ ଲେଖେ ଦିଶବା ନି, ଏନ୍ତା ନି ସେ ଗାଇସ୍। ଯେତେବେଲେ ଏଟା ଅଣ୍ଟି ଯିବା ତୁମେ ଦେଖବ ମୋର୍ ଆଚାର୍ କେନ୍ତା ଦିଶବା ଯେ, ହେଁ। ତ ଚାଲ, ମୋର୍ ପୁରା ଭିଡ଼ିଓରେ ପୁରା ଫାଷ୍ଟରୁ ଲାଷ୍ଟ ତକ୍ ଦେଖବ, ବିଲକୁଲ ବି ଭିଡ଼ିଓ ସ୍କିପ୍ ନାଇଁ କରବ। ଯଦି କେହି ଯଦି ସ୍କିପ୍ କଲ ବେଲେ ଭିଡ଼ିଓର ମଜା ପାଇ ନାଇଁ ପାର ଆଉ ତୁମର ଆଚାର୍ ବି ଭଲ୍ ନାଇଁ ହୁଏ। ତ ଏନ୍ତା ସ୍କିପ୍ ନାଇଁ କରବ, ସବୁ ଟୋଟାଲ୍ ପୁରା ଦେଖୁଥିବ। ଦେଖ, ତେଲ୍ ପୁରା ଉପଲି ବସଲାନ, ମତଲବ ମୋର୍ ଆଚାର୍ ପୁରା ଅଲମୋଷ୍ଟ ହେଇ ହେଇ ଆସଲାନ। ତ ଜବ୍ ତକ୍ ପୁରା ତେଲ୍ ପୁରା ନାଇଁ ଉପଲି ଯିବା ଗାଇସ୍, ତବ୍ ତକ୍ ପୁରା ଏଟାକେ ଅଟାମା। ଆଉ ଅଟାଲା ପରେ ମାନେ ଯେତେବେଲେ ଯେନ୍ତା ଝୋଲ୍ ଝୋଲ୍ ଥିସି, କିନ୍ତୁ ଉତରେଇ ଦେଇ ସାରଲା ପରେ ଅଟୋମେଟିକ୍ ସେ ଟମାଟୋ ପୁରା ତାମାନେ ଶୁଖି ଯାଏସି ଗାଇସ୍, ଝୋଲ୍ଟା ପୁରା ମସ୍ତ ବନିକରି ରେଡ଼ି ହେଇଯାଏସି। ଆଉ ଇ ଆଚାର୍ଟାକେ ତୁମେ 6 ମାସ୍, 7 ମାସ୍ ତକ୍ ଆରାମସେ ପୁରା ଡବାରେ ପୁରା ରଖିକରି ତୁମେ ଖାଇପାରବ। ତ ଦେଖ ଗାଇସ୍, ମୋର୍ ଫାଇନାଲ୍ ଲୁକ୍ ପୁରା ମାନେ ଅଣ୍ଟି ସାରଲା ପରେ କେନ୍ତା ହେଇଗଲା ଯେ, ଟିକେ ଯଦି ରଖିଦେବ ବେଲେ ଥଣ୍ଡା ହେଇ ସାରଲା ପରେ ପୁରା ଏନ୍ତା ହେଇଯିବା। ତ ଏନ୍ତା ନାଇଁ ହେବାର୍ ତକ୍ ତୁମେ ସେଟାକେ କଢ଼େଇରେ ବସେଇଥିବ ନ। ଆଉ ଫାଇନାଲ୍ ଲୁକ୍ ମୁଁ ଦେଖିପାରୁଥିବ କେନ୍ତା ହେଇଛେ। ତୁମେ ଏଟାକେ ରୁଟି ଥି ଖାଇପାର, ପୁରୀ ଥି ଖାଇପାର, ଭାତ୍ ତୁନ୍ ତୁମେ ସବୁ ଥି ଖାଇବ। ଖାସ୍ କରି ତ ମୁଇଁ ତ ମୁଢ଼ି ଥି ଖାଏସି। ଗୁଟେ ଚାମଚ ଆନି ପକାସି ଆଉ ମିକ୍ସଚର୍ ଫିକ୍ସଚର୍ ଦେଇକରି ଭାଇ ମୁଢ଼ି ଥି କୁଟସି, ମସ୍ତ ଲାଗ୍ସି ପୁରା। ତ ଠିକ୍ ଅଛେ ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ସମସ୍ତେ ପ୍ଲିଜ୍ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ତ ଯେନ୍ତା ହେଲେ ବି କରବ। ବାଏ ବାଏ, ଜୟ ମା ସମଲେଇ।